ହ୍ୟାଲୋ ଏଭ୍ରିୱାନ୍, ଗୁଡ୍ ମର୍ଣ୍ଣିଂ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ। ଇଟା ଥିଲା ଶନିବାର ଦିନ ଭିଡିଓ। ଦେଖୁନ୍, ଇଟା ଘର ଦ୍ୱାର ସଫା ରଫା ଚାଲିଛେ। ସଫା ରଫା ଯାହା ତ ନାଇଁ କହୁନ, କାଣା କହେବି ଆଉ। ସଫା କରି କରି ପାଗଲ୍ ହେଇଯିବେ, ନୂଆଖାଇ ହେଇଗଲା କି ନାଇଁ କହୁନ। ବାକି ଭଲ୍ ବି ଲାଗ୍ସି, ସଫା ରଫା କରିଦେବ ନା, ସବୁ ଆଡେ ପୁରା ବହୁତ ଭଲ୍ ଲାଗ୍ସି। ଦେଖୁନ୍, ସଫା ରଫା କରିସାରିଲି କି ଆଉ ରାନ୍ଧବାର୍ ହାଲତ୍ ନ ବି ନାଇଁ ଥାଇ। ବେଲେ ତାର ବାପା କହିଲେ କି ଚାଲ ଖାଇ ଆସ୍ମା ପାଖୁ, କେତେ ବେଲ୍ ଲାଗ୍ବା କହିଲେ। ବେଲେ ଏଇଟା ସମ୍ରାଟ ହୋଟେଲ ଆମର୍ ପାଖେ ଅଛେ ନ, ଘରନୁ 100 ମିଟର ହେବା, ବେଶୀ ବି ନାଇଁ ହୁଏ। ଆର୍ ଯାଇକରି ଖାଇକରି ପଲେଇ ଆସ୍ଲୁ ହେଟା। ଖାଇଦେସୁଁ ବେଲେ ଆସିକି ତ ଯେନ୍ତା କିସମେ ଶୁଇଦେସି ଯେ ନାଇଁ କହୁନ, ଆରୁ ଉଠବାକେ ନାଇଁ ଲାଗେ, ପୁରା ହଇରାଣ ହେଇଯାଇଥିସି। ରଖା ରୁଖି ଆଉ ନାଇଁ କରିନ, ଆର୍ ଦିନ କର୍ମି ନ ଭାବସି, ଆଉ ଥାଉ କହେସି। ଆପଣମାନେ କେନ୍ତା ଅଛନ୍ ଯେ ବତାବେ ମୋର୍ ଭିଡିଓରେ। ମୋର୍ ବ୍ଲଗ୍ ଭଲ୍ ଲାଗୁଛେ କେଁ କହେବେ, ଆଉ କାହା କାହାକେ ବୋର୍ ଲାଗ୍ସି ଯେ ବି କହେବେ। ଦେଖୁନ୍, ଏଟା ଖାଇ ପିଇ କରି ବାହାରି ଆସୁଁ। ମୋର୍ ଟିଚକୁଡ଼ୁକେ ଦେଖ, ଏଟା ଚକୋଲେଟ୍ ଲାଗି ରୁଷିଥିଲା। ଚକୋଲେଟ୍, ଚକୋଲେଟ୍ ହଉଛନ୍ ଦୁହି ଛୁଆ ହେଟା। ଖାଲି ଯେନ୍କି ଯିବେ ତ ଖାଲି ଚକୋଲେଟ୍, ଚକୋଲେଟ୍, ଆଉ କିଛୁ ନାଇଁ। କାଁ କରବେ କହୁନ୍? ଛୁଆମାନେ ହିଁ ହେନ୍ତା ଅନ୍। ଦେଖୁନ୍, ଖାଇ ପିଇ କରି ବାହାରି ଆସୁଁ। ବାଟ୍କେ ବର୍ଷା ବି ଟିକେ ଟିକେ ହଉଥିସି, ଜହ ତ ନାଇଁ, ଟିକେ ଟିକେ ହଉଥିସି। ଏଟା ଗୁଟେ କାଣା କଥା ଲାଗୁଥିସୁଁ ଯେ ନିନି ଭିଡିଓ ଟିକେ ବନେଇ ଦେଇଥିସି। ହେନ୍ତା ନ ସୋଚ୍। ବାକି ଘର ଦ୍ୱାର ସଫା କରି ସାରିଲା ନା ବହୁତ ସଫା ଲାଗ୍ସି। ଏଟା ଦେଖୁନ୍, ଆମର୍ ଆଶା, ଯେନ୍ ଆମର୍ ଘରେ ରହେସନ୍ ନିନି, ତାଙ୍କର୍ ଜନମଦିନ ଥିଲା। ତାହାଙ୍କୁ ଢେର୍ ସାରା ଭଲ ପାଇବାର ଆଉ ୱିଶେସ୍ ଦେବେ ଆପଣମାନେ। ମୋର୍ ମିନି ବ୍ଲଗ୍ ଭଲ୍ ଲାଗଲା କେଁ କହେବେ।